ଜୁହାର, ଜୟ ମା ସମଲେଶ୍ୱରୀ। ଇଟା ଦେଖୁଛ, ଶାଢ଼ୀ ଗୁଟେ ଆସିଛେ ବ୍ଲୁ ଆଉ ହ୍ୱାଇଟ୍ କମ୍ବିନେସନରେ। ଇତାର ରେଟ୍ ବି ମସ୍ତ ଅଛେ। ଆଉ ଇଟା ଅରିଜିନାଲ କଟନ ଶାଢ଼ୀ ୱିଥ୍ ବିନା ଧଡ଼ି ବାଲା। ଆଉ ଦେଖି ପାରୁଛେ, ଇଟା ବ୍ଲୁ ଆଉ ହ୍ୱାଇଟ୍ କଲର କମ୍ବିନେସନରେ କେନ୍ତା ମସ୍ତ ଦିଖୁଛେ। ଆଉ ଯାହାକେ ବି ଶାଢ଼ୀ ଦରକାର, ସ୍କ୍ରିନଶଟ ନିଅ ଆଉ ହ୍ୱାଟ୍ସଆପରେ ମେସେଜ କର, ଇଟା ମିଲିଯିବା। ଇଟା ଆଉ ଗୁଟେ ଦେଖ, ପିଙ୍କ କଲର ଆଉ ରେଡ୍‌ର କମ୍ବିନେସନରେ ତଲେ ଗ୍ରୀନ କଲର ଅଛେ, ମସ୍ତ ଦିଖୁଛେ ଶାଢ଼ୀଟା। ଇଟା 3400 ଟଙ୍କା ପଡ଼ବା। ଆଉ ବହୁତ ବଢ଼ିଆ ଶାଢ଼ୀ ଏ, ଭଲ୍ ଦିଖସି ଇଟା। ଇତାର ଡିମାଣ୍ଡ ବି ବହୁତ ଅଛେ। ଆଉ ଇଟା ଲିମିଟେଡ୍ ଷ୍ଟକ୍ ଅଛେ। ଇଟା ଯେ ଯେ ବି ଦରକାର ଯାହାକେ ବି, ଇଟା ଜଲଦି ହ୍ୱାଟ୍ସଆପ୍ କର ସ୍କ୍ରିନଶଟ ନେଇକରି। ଆଉ ଗୁଟେ ଦେଖ ଶାଢ଼ୀ ଇଟା, ଏଥିରେ ଇଟା ତିନିଟା କଲର ପଲେଇ ଆସବା। ଇଟା ରହୁଛେ ଗ୍ରୀନ କଲରର, ଗ୍ରୀନ ଆଉ ଚକୋଲେଟ କଲରର। ଆଉ ମସ୍ତ ଦିଖୁଛେ ଇଟା। ଆଁଚଲଟା ଦେଖୁଛ, କେନ୍ତା ବଢ଼ିଆ ଡିଜାଇନ ହେଇଛେ। ଆଉ ଇଟା ଯାହାକେ ବି ପସନ୍ଦ ଲାଗୁଛେ, ଇଟା ସ୍କ୍ରିନଶଟ ନେଇକରି ମତେ ହ୍ୱାଟ୍ସଆପ୍ କର ଇ ନମ୍ବରରେ। ଇତାର ରେଟଟା 3200 ରହେବା। ଆଉ ଇତାର ଆଉ ବି ଭେରାଇଟି ଅଛେ, ଚାଲ ଦେଖିଦେମା ଆଉ କେନ୍ କେନ୍ ଭେରାଇଟିର ଇଟା କଲର ଆସୁଛେ। ଇଟା ଦେଖ, ଇଟା ଆଉ ଗୁଟେ କଲର ଏ। ଆଉ ଯାହାକେ ଯେନ୍ଟା କଲର ଭଲ୍ ଲାଗୁଛେ, ସେଟା ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ୍ କର, ସେଟା ମିଲିଯିବା ତମକେ। ସବୁ ତିନି ଶାଢ଼ୀର ଇଟା ରେଟ୍ 3200 ରହେବା। ଆଉ ଇଟା ଖାଲି କଲରଟା ଅଲଗା ଅଛେ ଆଉ ଡିଜାଇନଟା ସେମ୍ ଅଛେ ଲେକିନ୍। ଆଉ ବି ଭେରାଇଟିର ଶାଢ଼ୀ ମାନେ ଅଛେ ତୁମର ସମ୍ବଲପୁରିଆନ୍ ପସନ୍ଦରେ। ଆଉ ବି ଭେରାଇଟିର ଲେଟେଷ୍ଟ କଲେକ୍ସନ ସମ୍ବଲପୁରୀ ଶାଢ଼ୀ ମାନେ ରହୁଛେ। ଆଉ ଇଟା ଦେଖୁଛ, ଇଟା ନେକ୍ସଟ କଲର ଏ, ବ୍ଲୁ ଆଉ ଗ୍ରୀନ କଲରର ଗୁଟେ କମ୍ବିନେସନରେ ବନିଛେ ଇଟା। ଦେଖ, କେନ୍ତା ବଢ଼ିଆ ଅଛେ। ଦେଖି ପାରୁଥିବ ଇଟା କେତେ ସୁନ୍ଦର ଦିଖୁଛେ ଆଁଚଲଟା। ଇଟା ବି ରେଟଟା 3200 ରହେବା। ଆଉ ଜଲଦି ଇଟା ହ୍ୱାଟ୍ସଆପ୍ କର, କାଁ ହେଲା ଯେ ଇଟା ତିନିଟା ହିଁ ଷ୍ଟକ୍ ଅଛେ। ଆଉ ଗୁଟେ ଚଲ ଦେଖମା, ଇଟା 4500 ରହେବା ଇ ଶାଢ଼ୀଟା। ଆଉ ଇତାର କଲରଟା ଭଲ୍ ଲାଗୁଛେ, ମସ୍ତ ଅଛେ। ଇଟା ଷ୍ଟକ୍ ଇଟା ବହୁତ କମ୍ ଅଛେ। ଯେ ଯେ ବି ଚାହୁଁଛେ, ଜଲଦି ସ୍କ୍ରିନଶଟ କରି କରି ଏଟାକେ ପଠ। ଫ୍ରି କୋରିୟର ସର୍ଭିସ ଶିପିଂ ହେଇଯିବା ତୁମର ନିକେ। ଶିପିଂର ଚାର୍ଜେସ୍ କିଛି ନାଇଁ ଲାଗେ। ଆଉ ଇଟା ଦେଖି ପାରୁଛ, କେତେ ବଢ଼ିଆ ସୁନ୍ଦର ହିସାବ ନେ ବନା ହେଇଛେ ଆଉ ଭଲ୍ ଲାଗୁଛେ। ଇଟା ଧଡ଼ି ବାଲା ଶାଢ଼ୀ ଏ, ଇଟା ରେଟ୍ 4500 ଅଛେ। ଆଉ ନେକ୍ସଟ ଶାଢ଼ୀ ଦେଖମା, ଇଟା ରେଡ୍ ଆଉ ବ୍ଲାକ୍ କଲରର ଗୁଟେ କମ୍ବିନେସନ ଅଛେ। ଏଇଟା ହ୍ୱାଇଟର ଲାଇନିଂ ଅଛେ, ମସ୍ତ ଏଥି ଦିଖୁଛେ। ଚଲ, ଇଟା ଓପନ କର୍ମା। ଇଟା ଦେଖି ପାରୁଛ, ଆଉ ମସ୍ତ କେତେ ସୁନ୍ଦର ଦିଖୁଛେ। ଆଉ ଇ ଶାଢ଼ୀ ଯାହାକେ ଦରକାର, ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ୍ କର। ଇଟା ଆଁଚଲଟା ଏ, ମସ୍ତ, ଇଟା କେତେ ବଢ଼ିଆ ଦିଖୁଛେ, ଦେଖି ପାରୁଥିବ। ଆଉ କାହାକେ କେନ୍ ଶାଢ଼ୀ ଭଲ୍ ଲାଗୁଛେ, କମେଣ୍ଟ କର। ସ୍କ୍ରିନଶଟ ନେଇକରି ଯାହାକେ ଦରକାର ଶାଢ଼ୀଟା, ସ୍କ୍ରିନଶଟ ନେଇକରି ହ୍ୱାଟ୍ସଆପ୍ ନମ୍ବରରେ ତଲେ ଯେନ୍ ଦିଆ ହେଇଛେ, 7325912060ରେ ମେସେଜ କର। ଏଇଟା ଗୁଟେ ଦେଖ, ବ୍ଲୁ କଲର ଆଉ ରେଡ୍ କଲର କମ୍ବିନେସନରେ ଧଡ଼ି ବାଲା ଶାଢ଼ୀ ଏଇଟା। ଆଉ କେନ୍ତା ବଢ଼ିଆ ଦିଖୁଛେ। ଏଇଟା 4700 ପଡ଼ବା। କାଣା ଯେ ଏଇଟା ଡିମାଣ୍ଡ ବହୁତ ଅଛେ ମାର୍କେଟରେ। ଏଇଟା ବଢ଼ିଆ କମ୍ବିନେସନ ରହୁଛେ। ଇତାର ଆଉ ଗୁଟେ ବି କଲର ଆସବା, ମୁଇଁ ଆଗକେ ଦେଖେଇ ଦଉଛେ ଏଇଟା। ଏଇଟା ଦେଖି ସାର ଫାର୍ଷ୍ଟ। ଏଇଟା ଦେଖ, ଆଉ ଗୁଟେ କଲର, ଏଇଟା କମ୍ବିନେସନ ହେଇଗଲା। ବ୍ଲୁ କଲର ଥିଲା, ଏଇଟା ଗ୍ରେ କଲରରେ ଅଛି। ଏଇଟା ଆଁଚଲଟା ଦେଖ, କେନ୍ତା ଭଲ୍ ଦିଖୁଛେ ଏଇଟା, ମସ୍ତ ଲାଗୁଛେ ଏଇଟା। ଆଉ ଯେ ଯେନ୍ଟା ବି ଦରକାର, ଆର୍ ମତେ ସ୍କ୍ରିନଶଟ ନେଇକରି